ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଉ ଆପଣମାନେ କେନ୍ତା ଅଛନ୍? ଜରୁର କମେଣ୍ଟ କରି କରି ବତାମେ। ଆମମାନେ ତ ଠିକ୍ ଅଛୁଁ। ଆଉ ଆଜି ଦେଖନ୍, ଆଜି ହଉଛେ ନେଇକେ ଆମର୍ ପ୍ରହରୀ ଚାଲୁଥିଲା ଆମର୍ ଜୁନାଗଡ଼େ। ତ ଜୁନାଗଡ଼େ ନେଇକେ 3 ଦିନ ପ୍ରହରୀ ହଉଥିଲା, ଆଉ ନେଇକେ ଆମର୍ ନେଇକେ ବରଗଛ ପଡ଼ାନେ ପ୍ରହରୀ ହଉଥିଲା। ତ ସେଥିର୍ ଲାଗି ନେଇକେ ଆମମାନେ ଯାଇଥିଲୁ ପ୍ରହରୀ ଦେଖି, ଆଉ ଆମମାନେ ନେଇକେ ଲାଷ୍ଟ ଦିନ ପ୍ରହରୀ ଦେଖି ଯାଇଥିଲୁ। ତ ଆପଣମାନଙ୍କ ସାଙ୍ଗେ ମୁଇଁ ଛୋଟ କ୍ଲିପ୍ସ ଗୁଟେ ସେୟାର କରି ଦଉଛେଁ, ତ ଆପଣମାନେ ଦେଖିନିଅନ୍। ଆଉ ଦେଖନ୍, ଭଗବାନଙ୍କ ଦର୍ଶନ କରି କରି ତ ବହୁତ ଭଲ୍ ଲାଗଲା, ଶାନ୍ତି ଲାଗଲା ସେନ ଯାଇକରି ଭଗବାନଙ୍କ ଦର୍ଶନ କରି କରି। ତ ଆପଣମାନେ ଦେଖିନିଅନ୍। ଆଉ ବହୁତ ଖୁସି ଲାଗଲା, କେଁ କାଜେ କି ନେଇକେ ସେନ ନେଇକେ ଆମର୍ କମ୍ପ୍ୟୁଟର ସାର୍ ଆସିଥିଲେ। ଆଉ ଫିର୍ ନେଇକେ ମୋର୍ ଭାଇ, ଯେ କି ମୁକେଶ ଭାଇ, ମୋର୍ ସାନ ଭାଇ, ତାଙ୍କେ ମୁଇଁ ଭେଟଲି, ତ ମତେ ବହୁତ ଖୁସି ଲାଗଲା। ଆଉ ନାନୀ ଆସିଥିଲେ, ଆରାଧ୍ୟା ଭାଞ୍ଜି ବି ଆସିଥିଲେ, ତ ସେମାନଙ୍କ ସାଙ୍ଗେ ଭେଟି କରି ନେଇକେ ବହୁତ ଭଲ୍ ଲାଗଲା। ଆଉ SBP ଏମା ଷ୍ଟେଟସ୍, ଯେନ୍ ନେଇକେ ଓନର୍ ହେଉଛନ୍ ନେଇକେ ମୋର୍ ଭାଇ, ମୁକେଶ ଭାଇ, ତ ତାଙ୍କେ ଭେଟି କରି ନେଇକେ ମତେ ବହୁତେ ଭଲ୍ ଲାଗଲା। ଆଉ ଆପଣମାନେ ନେଇକେ ମୋର୍ ଭାଇ ଚ୍ୟାନେଲ୍କେ ଯାଇକରି ନେଇକେ ଜରୁର ସବସ୍କ୍ରାଇବ୍ କରିଦେମେ। SBP ଏମା ଷ୍ଟେଟସ୍ ନେଇକେ ଆପଣମାନେ ସର୍ଚ୍ଚ କରିଦେମେ, ଆଉ ମୋର୍ ଭାଇ ଚ୍ୟାନେଲ୍କେ ନେଇକେ ଆପଣମାନେ ସବସ୍କ୍ରାଇବ୍ କରିଦେମେ। ଆଉ ଭାଇ ସାଙ୍ଗେ ଭେଟି କରି ତ ବହୁତ ଭଲ୍ ଲାଗଲା। ଆଉ ଆମମାନେ ବହୁତ ଟାଇମ୍ ନାଇଁ ରହିନା, ବସ୍ ଟିକେ ଟାଇମ୍ ରହିନୁ, ଆରୁ ନେଇକେ ପରେ ଘରକେ ଚାଲି ଆସ୍ନୁ। ତ ଆପଣମାନଙ୍କ ସାଙ୍ଗେ ଛୋଟଟା କ୍ଲିପ୍ସ ହିଁ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଦେଇଛେଁ, ତ ଆପଣମାନେ ଯାଇକରି ନେଇକେ ଦେଖିନିଅନ୍। ଆଉ ଭଲ୍ ଲାଗଲେ ନେଇକେ ଜରୁର ନେଇକେ କମେଣ୍ଟ କରି କରି ବତାମେ।